ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ମହାଳୟା। ଆଉ ମୁଇଁ ମୋର୍ ଘର୍ ଦୁଆର୍ ସବୁ ଏଇଟା ସଫା କରି ସାରିଲିନ। ଆଜି ପୁରା ମତେ ସବୁ ପୂଜା ପୂଜି ସାରୁନ୍ ସାରୁନ୍ 10 ବାଜିଗଲା। ଆଉ ଘର୍ ଦୁଆର୍ ସବୁ ପୁଛାପୁଛି କଲି, ରନ୍ଧା ଘର୍ ଧୋଇଲି, ତାପରେ ଯେ ସବୁ ବେଡସିଟ୍ ପତର୍ ସବୁ। ଆଜି ତ ଲାଇନ୍ ନିନ, ସକାଲୁ 7 ବଜେନୁ ଲାଇନ୍ ଯାଇଛେ। ସବୁ ୱାସିଂ ମେସିନ୍ ଭିତରେ ଲଗେଇ ଦେଇଛେ ମେସିନ୍, ବେଲେ ଲାଇନ୍ ଆସିଲା ହେଟା କପଡ଼ା କାଚ୍ମି ସବୁ, ବେଡସିଟ୍ ପତର୍ ସବୁ। ବେଲେ ଆଏଜ୍ ଠାନୁ ସବୁ ସଫା ସୁତର ହେଲୁନ ସବୁ। କାଲି ଠାନୁ ପୂଜା ଷ୍ଟାର୍ଟ ଅଛେ। ଆଉ ଆଜି ନିକେ ମା ସମଲେଶ୍ୱରୀଙ୍କର, ମା ଦୁର୍ଗାଙ୍କର ଧବଳମୁଖୀ ବେଶ, ଗଙ୍ଗା ଦର୍ଶନ, ଆଉ ପୁରା ବହୁତ ଶାନ୍ତି ଲାଗ୍ସି ଦେଖିଲେ। ଆଉ ଆଏଜ୍ ଠାନୁ ତ ପୂଜା ଷ୍ଟାର୍ଟ ଯେ ନି କହନ, ଏତେ ଖୁସି ଲାଗୁଛେ, ବହୁତ ଖୁସି ଲାଗୁଛେ। ଇହାଦେ ପୂଜା ପୂଜି ଟିକେ କରିକରି ଆସ୍ଲି। ଆଉ ଇହାଦେ ଲେମ୍ବୁ ପାନି ଟିକେ ହେଟା ବନଉଥିଲି, ପିଇମି। ବେଲେ ଆଏଜ୍ ଠାନୁ ଆମର ଉପାସ, ଆଜି ମହାଳୟାରୁ ଆମେ ଉପାସ କରସୁଁ। ବେଲେ ଆଜି ବୋଲୁନ୍ ତ ଆଜି ଆମେ ଅରୁଆ ଖାଏମୁ ଆଉ କାଲି ଠାନୁ ପୁରା ଉପାସ। ତାପରେ ସିଧା 10 ଦିନ ପରେ ଯାଇକରି ଖାନା ପିନା। ବେଲେ ଆଉ କାଲି ତ ଘରକେ ଯାଇଥିଲି, ହେଟା ଯେନ୍ତା ଦେଖିଲେ, ଆଉ ସମସ୍ତେ ଭଲ୍ ଅଛନ୍। କାଲି ହେଟା ସାମାନ ପତର ଧରିକିରି ପଲେଇ ଆସ୍ଲେ, ବେଲେ ଏତେ ଖରାପ ଲାଗଲା ନି କହନ। ପୁରା କେଡ଼େ ଖୁସିରେ ସେମାନେ ଯାଇଥିଲେ ଗୋଟେ ଜାଗାକେ, ନୂଆ ଜାଗା, ନୂଆ ସବୁ, କେତେ ଖୁସି ଲାଗୁଥିଲା। ଆମେ ଦଶହରା ମାସେ ନିକେ ସେନ୍କେ ଯିମୁ, ସୋହେଲାରେ ବହୁତ ବଢ଼ିଆ ଦୁର୍ଗା ପୂଜା ହେସି ବୋଲିକିରି କହେସନ୍। ସେନ୍କେ ଦେଖି ଯିମୁ ଏଇ ଦଶମୀ ପରେ ବୋଲିକିରି କଥା ହେଇଥିଲୁ। ବେଲେ ଦେଖୁନ୍, ଗୁଟେ ଜିନିଷଟେ ଜୀବନରେ କେତେ ଚେଞ୍ଜ ଆନି ପାରୁଛେ। ବେଲେ ପୁରା ପୁରା ଚେଞ୍ଜ ହେଇଗଲା। ସାମାନ ପତର ସବୁ ଧରିକିରି ପଲେଇ ଆସିଲେ। ଇହାଦେ 6 ମାସ ଲାଗ୍ବା, 8 ମାସ ଲାଗ୍ବା, କେତେ ଜଏନ୍ କରବାଟା କିଏ ଜାନେ। ତାପରେ ସେଟା ପଛେ ଚିନ୍ତା କରମୁ, କେନ୍ତା କାଣା ସେଟା କରମୁ ଯେ। ତାପରେ ଫାଷ୍ଟ ଅମିତ ଭଲ୍ ହେଇଯାଉ, ତାପରେ ହେଇକିରି ଚାକିରି ବାକିରି ହେଇକି ମାର ଗୁଲି। ବେଲେ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ଲାଇନ୍ ବି ନିନ, ଆଉ ରନ୍ଧା ବଢ଼ା ଟିକେ କରବାର୍ ଅଛେ। ଆଉ ଆଜି ଆମର ପାଖର୍ ଯେନ୍ ମରି ଯାଇଥିଲେ ନିକେ, ତାଙ୍କର ଆଜି ଗଙ୍ଗା ଭୁଜି। ଆଉ କିଏ କିଏ ଯିବେ, କାଣା କରବେ, ଆମକୁ ତ ନାଇଁ ଚଲେ ଆଜି। ଆଉ ଅରୁଆ ଭାତ ଦାଏଲ୍ ରନ୍ଧା ବଢ଼ା କରମୁ ହେଟା। ତ ଯାଏସିଁ ତଲକେ, ଲେଟ୍ ହେଇଗଲାନ। ଦେଖୁନ୍, ରନ୍ଧା ଘର୍ ପୁରା ଆଜି ସଫା କରିଛେଁ ସବୁ। ଏଇଟା ମୁଇଁ ଘର୍ ଦୁଆର୍ ସବୁ ପୁଛାପୁଛି ସବୁ ଆଜି କରିଛେଁ ସବୁ। ଆଉ ଫ୍ରିଜ୍ ବି ଦେଖୁନ୍, ଲାଇନ୍ ନିନ, ଫ୍ରିଜ୍ ବି ସଫା କରିଛେଁ, ସବୁ ଧୁଇଛେଁ। ଏଇଟା ବି ସଫା କରିଛେଁ ସବୁ। ଏତେ ଖାଲି ମସଲା ମାନେ ସବୁ ଅଛି। ଏଇଟା ଦେଖୁନ୍, ସବୁ ସଫା ସୁତର ସବୁ। ଖାଲି 7 ବଜେ ଗଲାନ ଲାଇନ୍। ଇଆଡ଼ୁ ସିଆଡ଼ୁ ବୁଲିଲେ ଶୂନ୍ୟ କରବୁନି ରେ ମାମା, ଫ୍ରିଜ୍ ଫୁର୍ଜା ସବୁ। ଏଇଟା ଆମେ ରନ୍ଧା ଘର ବି ସବୁ ସଫା କଲି। ଏଇଟା ପାଏନ୍ ବୋତଲେ ଭରଲି, ଇହାଦେ ସଫାଟା। ଏଇଟା ଲେମ୍ବୁ ପାଏନ୍ ଗୋଲୁଛେଁ। ଆଜି ଆମର୍ ରନ୍ଧାବଢ଼ା ଦେଖୁନ୍, ଆଉ ଆଜି ତ ସବୁ ଅରୁଆ, ସମକର୍ ଲାଗି ଅରୁଆ କରିଦେଇଛୁନ, ଆଉ ଲେସୁନ୍ ନାଇଁ କରିନ। ଆଉ ଏଇଟା ଘାଣ୍ଟ ତରକାରୀ, ଆମର୍ ଯାହା ବି ପନିପରିବା ଥିଲା ନିକେ, ସବୁକେ ମିକ୍ସ କରି କରି ଏଇଟା ଘାଣ୍ଟ ତରକାରୀ ଏଇଟା ବନେଇ ଦେଇଛୁଁ ଏଇଟା। ଆଉ ପୁରା ବହୁତ ଟେଷ୍ଟି ଲାଗୁଥିଲା। ଆଉ ଏଇଟା ନିକେ ସାରୁ ଆଉ ଯେନ୍ କନ୍ଦା ହେଟା ମାନେ ଗଜା ମୁଗ୍ ସବୁ ଥିଲା, ସବୁ ଦେଇଦେଲି ଯେ ହେଟା। ଆଉ ଏଇଟା ଶାଗ୍ ଦେଖୁନ୍, ଶାଗ୍ ଏ। ଆଉ ଏଇଟା ମୁଗ୍ ଦାଏଲ୍ ଏ, ଆଉ ଦହି ବୁନ୍ଦି କି କାଣା ଟିକେ, ଆଉ ଟିକେ କାଣା ଖଟା ଖଟି ଟିକେ କର୍ମୁ। ଆଉ ମୋର୍ ଆବାଜ୍ ବସି ଯାଇଛେ, ଏଇଟା ଭଲ୍ ନାଇଁ ଲାଗ୍ବାର୍ ମତେ, ବେଲେ ଏନ୍ତା ଶୁଭୁଥିବା ଏଇଟା। ଏଇଟା ଦେଖୁନ୍, ଏଇଟା ଗୁଟେ ପାର୍ସଲଟେ ମଗେଇଥିଲି, ଆଉ ଟିଫିନ୍ ବକ୍ସ ମାନେ ଷ୍ଟିଲ୍ ବାଲା। ଏଇଟା ଆସିଯାଇଛି, ଚାରିଟା ଅଛି ଟୋଟାଲ୍, ଛୋଟରୁ ବଡ଼ କରି। ଏଇଟା ଫ୍ଲିପକାର୍ଟରୁ ମଗେଇଥିଲି। ଏଟା ଗୋଟେ ଚାରିଟା। ମୁଇଁ ଖାଇ ସାଇଲିନ, ଆଉ ତାଙ୍କର୍ ଲାଗି ରଖିଦେଇଥିଲି। ଆଉ ଏଇଟା ଦେଖୁନ୍ ଭାତ୍ ତୁନ୍ ସବୁ। ଇହାଦେ 3 ବାଜିଲାନ, ଆଉ ଇହାଦେ ଆସ୍ଲେ। ବେଲେ ମୁଇଁ ଖାଇ ଦେଇଥିଲି 2 ବାଜିଲା ଯେନ୍ତା। ଆଉ ମେଡ଼ିସିନ୍ ଖାଇଲେ ଭଲ୍ ନାଇଁ ଲାଗୁଥାଇ ଯେ। ଆଉ ଏଇଟା ଆଜି ଆମର୍ ଖାନା ପିନା। ଅରୁଆ ଭାତ୍, ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍ ସନ୍ଧ୍ୟା ଟାଇମ୍ ହେଇଛେ, ଆଉ ଶୁଇ ଶୁଆ କରି ଉଠଲି, ଭଲ୍ ନି ଲାଗବାର୍ ମତେ। ଆଉ ନିକେ ଆଉ ଗୁଟେ ଜିନିଷ୍, ଇହାଦେ ତ ପୂଜା ହେଇଯିବା, ଆଉ ମୁଇଁ ଆଉ ଭଲସେ ଭିଡ଼ିଓ ବନେଇ ନି ପାରେ। ତାର୍ ଆଗରୁ ମୁଇଁ ମୋର୍ କାଣା ଅସୁବିଧା ହେଇଛେ, ଆଉ ଦେଖିପାରୁଥିବେ ଇହାଦେ କେତେ ମୋଟା ହେଇଛେଁ, କେନ୍ଥିର୍ ଲାଗି କାଣା ସବୁ ଚାଲୁନ୍ ଆପଣମାନଙ୍କୁ ବତଉଛେଁ। ଗୁଟେ ଦିନରେ ମୋର୍ ଭାଇ ଆଉ ମୁଇଁ, ମୋର୍ ପୁରା ଏତେ ଆମର୍ ଲାଗି ସେ ଗ୍ରହଣ ପଡ଼ିଥିଲା ଭଲିଆ ଲାଗଲା ପୁରା। ଆଉ ଚାଲୁନ୍, କାଣା ହେଲା ଯେ ନିକେ କହେମି, ସେଦିନ ଷ୍ଟୋରି କହେମି ଚାଲୁନ୍। ମୋର୍ଟା ମୁଇଁ କହୁଛେଁ, ମୋର୍ ଜିନିଷ୍ କହେମି ଚାଲୁନ୍, ତାପରେ ଆର୍ ଦିନେ ନିକେ ଫୁରସତ୍ ଟାଇମ୍ରେ କହେମି ସେଦିନ କାଣା କାଣା ଘଟଣା ହେଇଥିଲା। ବାକି ମୋର୍ ବି ଦିହି ଭଲ୍ ନିନ, ମୁଇଁ ବି ବଞ୍ଚିମି କି ମରମି ଯେ କିଏ ଜାନେ। ବେଲେ ସବୁ ସେ ମା'ର୍ ଉପରେ ଛାଡ଼ି ଦେଇଛେଁ, ଆଉ କିଛି ଚିନ୍ତା ନି କରବାର୍ ନ ଆରୁ। ଆଉ ଇହାଦେ କେନ୍ତା କେଡ଼େ ହେଇକରି ଫୁଲି ଗଲିନ ପୁରା। ଚାଲୁନ୍ ଦେଖଉଛେଁ, ମୋର ରିପୋର୍ଟ ମାନେ ଦେଖଉଛେଁ କାଣା ହେଇଥିଲା ହେଦିନେ। ଏଇଟା ଦେଖୁନ୍, ଏଇଟା ଅଛି ମୋର୍ ଦୁଇଟା ରିପୋର୍ଟ। ଆଉ ଯେନ୍ ଦିନେ ମୋର୍ ଭାଇର ଆକ୍ସିଡେଣ୍ଟ ହେଲା ନିକେ, ହେଦିନେ ନିକେ ଆଘର୍ ଦିନେ ସୁଭି ଘରେ ସମସ୍ତେ ଆସିଥିଲେ। ଆସିଥିଲେ ବେଲେ ନାନୀ ଆରୁ ଅମିତ କରି ଘରେ ଥିଲେ ସେନେ ସୋହେଲାରେ। ବାକି ମା ବାପା ଆଉ ବାବୁ ଆରୁ ସୁଭି କରି ଟ୍ରେନ୍ ଥି ଆସିଲେ। ସେ ବି ଗୁଟେ ତାର୍ ପ୍ରୋବ୍ଲେମ୍ ଥିଲା ଯେ ଦେଖାବାର୍ ଲାଗି ବୋଲିକିରି। ଆମେ କେତେ ହସି ଖୁସିରେ ଭିଡ଼ିଓ ବନଉଥିଲୁ ସେନେ। ଆରୁ ବେଲେ ମୁଇଁ ଛାଡ଼ମି ହେ ଗୁଡ୍ ନ୍ୟୁଜ୍ ଇଟା, ଆମର୍ ବାବୁର୍ ପରେ ଗୁଡ୍ ନ୍ୟୁଜ୍ ଇଟା ଆସ୍ଲା ବୋଲିକିରି ଛାଡ଼ମି ବୋଲିକିରି କେତେ ତାହାକେ ମୁଇଁ ମଜାକ୍ ଉଡ଼ଉଥିଲି। ଆଉ ମୁଇଁ ଆକ୍ଚୁଆଲି କାଣା କି, ସେଟା ତ ମୁଇଁ ପଛେ କହେମି, ସେ ତାର୍ ପ୍ରୋବ୍ଲେମ୍, ବାକି ମୋର୍ ପ୍ରୋବ୍ଲେମ୍ର କଥା ମୁଇଁ କହୁଛେଁ। ଦେଖୁନ୍, ତାର୍ ସାଙ୍ଗେ ମୁଇଁ ନିକେ ଆକ୍ଚୁଆଲି ଇଟା, ଇ ମାସେ ନିକେ ଫାର୍ଷ୍ଟ ଟାଇମ୍ ଦୁଇଥର, ମାସେରେ ଦୁଇଥର ପିରିୟଡ଼ ହେଲା। ବେଲେ ମୋର୍ ପୂଜାରେ ବସବାର୍ ଅଛି, ବେଲେ ଫେର୍ ଘାଇ 5 ତାରିଖ ମୁଇଁ ହେଇଥିଲି, ବେଲେ ନେକ୍ସଟ ଫେର୍ ପୂଜା ଟାଇମ୍ରେ ପଡ଼ବା ବୋଲିକିରି ମୁଇଁ ଖାଲି ଯେତେବେଲେ ସୁଭି ଦେଖାଲା, ତାର୍ ସାଙ୍ଗେ ଏକା ଗଲି, ବେଲେ ବୋଇଲି ଆଉ ମତେ ଗୁଟେ ମେଡ଼ିସିନ୍ଟେ ଏନ୍ତା ଦଉନ୍ ସାର୍ କି ମୁଇଁ ନେକ୍ସଟ 2 ତାରିଖ ପରେ ଯାଇକରି ହେମି, ମୋର୍ ଏନ୍ତା ଏନ୍ତା ଅସୁବିଧା ହେଇଛେ ଇ ମାସେ, ଆଉ ମୋର୍ ପୂଜାରେ ବସବାର୍ ଅଛେ ବୋଲିକିରି କହେଲି। ବେଲେ ସେ ବୋଇଲେ ଏଟା ନମ୍ବରଟେ କରି ଆନବ ଯ ବୋଇଲେ। ବେଲେ ମୁଇଁ ନମ୍ବର ନି କରିଥିନି, ହେଲେ ଫେର୍ ନମ୍ବର ଗୁଟେ କରି କୁରା ଆନିକରି ଦେଖିଲି। ଦେଖିଲେ ଆରୁ ଫେର୍ ଘେ ଅଲ୍ଟ୍ରାସାଉଣ୍ଡ କରବ ଯ ବୋଇଲେ, ହେଲା। ଅଲ୍ଟ୍ରାସାଉଣ୍ଡ କରବ ଯ ବୋଇଲେ, ଆଉ ଅଲ୍ଟ୍ରାସାଉଣ୍ଡ କଲି, ଥାଇରଏଡ଼ ଫାଇରଏଡ଼ ସବୁ ବ୍ଲଡ଼ ଟେଷ୍ଟ ମାନେ ବି ସବୁ କଲି। ସବୁ ରିପୋର୍ଟ ତ ଥାଇରଏଡ଼ ଜଲ୍ଦି ନି ଆସ୍ଲା, 3 ଦିନ ପରେ ଆଇବା ବୋଇଲା। ଆଉ ଏଇଟା ଫାର୍ଷ୍ଟ ମୁଇଁ ଅଲ୍ଟ୍ରାସାଉଣ୍ଡ ରିପୋର୍ଟ ଦେଖୁନ୍। ଏଇଟା ଆମର୍ ସମଲେଶ୍ୱରୀ ଯେନ୍ ହସ୍ପିଟାଲ। ବେଲେ ଏଇଟା ବୋଇଲେ କି 97 ଇଣ୍ଟୁ 50 ଇଣ୍ଟୁ 3, 38 mm ହେଲା, ଆଉ 9.9 mm ଏଇଟା ଅଛେ। କାଣା ମାନେ ତ ଏଥିରେ ମତେ ବି ନଲେଜ୍ ନିନ। ଆଉ ଏଇଟା ଅଲ୍ଟ୍ରାସାଉଣ୍ଡ କଲା ପରେ ବୋଇଲେ କି ୟୁଟ୍ରସ୍ଟା ଫୁଲି ଯାଇଛେ, ଆଉ ୟୁଟ୍ରସ୍ଟା ରିମୁଭ୍ କରାବାକେ ପଡ଼ବା ବୋଇଲେ। ରିମୁଭ୍ କରାବାକେ ପଡ଼ବା ବେଲେ ଯେନ୍ତା ମୋର୍ ମୁଡ୍ ଖରାପ, ଆଉ କାଣା କରସି। ବେଲେ ମୁଇଁ ବୋଇଲି ମେଡ଼ିସିନ୍ ଇହାଦେ ଦେଇଥଉନ୍, ଦଶହରା ମାସ୍ ପରେ ଯାଇକରି ଚିନ୍ତା କର୍ମା ସାର୍, ଆଉ ଇହାଦେ ଆମର୍ ପୂଜା ପୂଜି ଅଛେ ବୋଇଲି। ଯେନ୍ ଦିନେ ଏଇଟା ଅମିତ୍ର ଆକ୍ସିଡେଣ୍ଟ ହେଲା ଦିନର୍ ଏଇଟା ଘଟଣା ଏଇଟା। ସୁଭି ଆଉ ମୁଇଁ ହେଟା ହେନେ ଥିଲୁ, ହେଟା ଆମର୍ ବଲାଙ୍ଗୀର ହେନେ ଦେଖାଲୁ। ଆଉ ଏଇଟା ମେଡ଼ିସିନ୍ ମାନେ ସବୁ ଲେଖି ଲୁଖା ଦେଲେ। ଆଉ ଏଇଟା ମୁଇଁ ପଲେଇ ଆସ୍ଲି, ହେଲା। ତାପରେ ଯେତେବେଲେ ବିକାଶରେ ମୁଇଁ 3-4 ଦିନ ରହିଲି, ଯେତେବେଲେ ଅମିତ ସେ ଆଡ଼ମିଟ୍ ଥିଲା ଟାଇମ୍ରେ, ବେଲେ ଭାବଲି କି ଇନକେ ତ ଆସିଛେଁ, ଇନେ ଅଛେଁ, ଇନେ ଚେକ୍ କରାସି, ଯେହେତୁ ଅପରେସନ୍ଟେ ଯେହେତୁ ବୋଲିଛନ୍, ଦୁଇ ଚାରିଟା ଡକ୍ଟରକେ ନି ଦେଖେଇ କରି ବି ଅପରେସନ୍ କରି ନି ହୁଏ। ବେଲେ ମୁଇଁ ଇନେ ଟିକେ ଚେକ୍ କରାସି, ଇନେ ଟିକେ ଅଲ୍ଟ୍ରାସାଉଣ୍ଡ କରାସି ବୋଇଲି। ଆଉ ଏଇଟା ମୁଇଁ ଚେକ୍ କରାଲି, ଫାର୍ଷ୍ଟ ଦେଖାଲି। ଡକ୍ଟର ତ ପହେଲା ଅଲ୍ଟ୍ରାସାଉଣ୍ଡ ନାଇଁ ବୋଲୁଥିଲେ। ମୁଇଁ ବୋଇଲି ପିରିୟଡ଼ ଇ ମାସେ ଦୁଇଥର ହେଇଛେ, ଏନ୍ତା ସେନ୍ତା ବୋଇଲି ଯେ ଅଲ୍ଟ୍ରାସାଉଣ୍ଡଟେ କରୁଁ ବୋଇଲି ମୁଇଁ ଯେ, ଏଟା ଲେଖିଦେଲି ଅଲ୍ଟ୍ରାସାଉଣ୍ଡ। ଦେଖୁନ୍ ଏଟା ମାନେ ସବୁ, ଆଉ ଏଟା ବି ତାର୍ ଡେଟ୍ ବି ଦେଖିଦଉନ୍। ଏଟା 10/9/2025, ଯେନ୍ ଦିନେ ମୁଇଁ ଆସ୍ଲି ହେ ଦିନେ। ଆରୁ ଏଟା ତାର୍ ରିପୋର୍ଟ ଦେଖୁନ୍। ଏଟା ଅଲ୍ଟ୍ରାସାଉଣ୍ଡ ହେଲା, ଗଲ୍ ବ୍ଲାଡର, ଲିଭର, କିଡନୀ ସବୁଥର ଏଟା ସବୁ ଅଲ୍ଟ୍ରାସାଉଣ୍ଡ କରିଥିଲି। ବାକି ବିକାଶରେ ବୋଇଲେ ପୁରାପୁରି ନର୍ମାଲ୍ ଅଛେ। ହେଁ, ଆଉ ସେଟା ଯେନ୍ତା 97 ଥିଲା, ଏଇଟା ଦେଖୁନ୍ କେତେ କେତେ ଏଇଟା ଅଛି। ସେଟା 9.9 ଥିଲା, ଏଟା 4.4 mm ଅଛେ, ପୁରାପୁରି ନର୍ମାଲ୍ ଅଛେ, କିଛି ବି ଅସୁବିଧା ନାଇନ ବୋଇଲେ। ବେଲେ ମୁଇଁ କେନ୍ ରିପୋର୍ଟକେ ସତ୍ କର୍ମି? ବିକାଶର ରିପୋର୍ଟକେ ସତ୍ କର୍ମି କି ପାଣ୍ଡେ ଆଜ୍ଞା ରିପୋର୍ଟକେ ସତ୍ କର୍ମି? ଇଏ ମୁଇଁ ପୁରା କନଫ୍ୟୁଜ୍ରେ ଅଛେଁ। ବେଲେ ଆଉ ଗୁଟେ ଦୁଟା ଡକ୍ଟରକେ ବି ଦେଖାମି ତାଲି, ତାପରେ ଯାଇକରି ଯାହା କର୍ମି କର୍ମି ଦଶହରା ପରେ। ବେଲେ ମୋର୍ ବି ଦିହି ହିଁ ଖରାପ ପୁରା ଅଛେ, ମୁଇଁ ମେଡ଼ିସିନ୍ ଖାଉଛେଁ ବୋଲିକିରି ଫେର୍ ଘାଇ ଏତ୍କି ମୋଟା ହେଇଗଲିନ। ଆଉ ଏଇଟା ମାନେ ସବୁ ନର୍ମାଲ୍ ଅଛେ। ସବୁବେଲେ ଫେଟି ଲିଭର୍ ଟିକେ ଅଛେ, ଫେଟି ଲିଭର୍ ବି ବାହାରଲା। ଫେଟି ଲିଭର୍ ଟିକେ, ହେତେ ଟିକେ ୱେଟ୍ ଲସ୍ କର ଆଉ ଖାନା ପିନା ଟିକେ କଣ୍ଟ୍ରୋଲ୍ କର, ହେଟା ମାନେ ବି ବୋଇଲେ। ଲିଭର୍ ପ୍ରୋବ୍ଲେମ୍ ଟିକେ ବାହାରଲା। ବେଲେ ଜୀବନର କିଛି ଠିକ୍ ଠିକଣା ନିନ, ସେଥିର୍ ଲାଗି ମତେ ଭଲ୍ ଏକା ନି ଲାଗ୍ବା ଟୋଟାଲି। ଆଉ ଏଟା ଯାହା ଯାହା ବ୍ଲଡ଼୍ ଟେଷ୍ଟ ମାନେ ବି ସବୁ କରିଛେଁ, ଯାହା ଯାହା ବ୍ଲଡ଼୍ ଟେଷ୍ଟ ସବୁ ଠିକ୍ ଅଛେ, ଖାଲି ଫେଟି ଲିଭର୍ ଟିକେ ବାହାରିଛେ। ଆଉ ଏଟା ୟୁଟ୍ରସ୍ର କାଣା ହେବା ଯେ କିଏ ଜାନେ, ମରମି କି ବଞ୍ଚିମି ଯେ କିଏ ଜାନେ। ବେଲେ ଦଶହରା ପରେ ଆଉ ଗୁଟେ ଦୁଇଟା ଭଲ୍ ଡକ୍ଟର ନେ ଦେଖାମି, ନହେଲେ ଭୁବନେଶ୍ୱର ପଲାମି, ଭଲ୍ ଗାଇନିକ୍ ବାଲା ଗୁଟେ ଦେଖାମି। ଆଉ ଆଉଥରେ ଅଲ୍ଟ୍ରାସାଉଣ୍ଡ କଲେ ଜଣା ପଡ଼ବା କାଣା ହେଇଛେ ଯେ। ବାକି ସିଆଡ଼େ ପାଣ୍ଡେ ଆଜ୍ଞା ବୋଇଲେ ଏଇଟା ରିମୁଭ୍ କରବାକେ ପଡ଼ବା ବୋଇଲେ, ଆଉ ଇଆଡ଼େ ଯେଟା ନର୍ମାଲ୍ ଅଛେ ବୋଇଲେ ବିକାଶରେ। ବେଲେ କାଣା ଯେ କିଏ ଜାନେ। ଏଇଟା ହଉଛେ ମୋର୍ ଦୁଃଖ ଟାଇମ୍ ଚାଲିଛେ ଆମର ପୁରା, କାଣା କହେମି ଆଉ। ଦଶହରା ସରିଯାଉ, ତାପରେ ଚିନ୍ତା କରମି କାଣା କରମି ଯେ। ମତେ ହେନ୍ତେ ହିଁ ମରବାର୍କେ ଡର୍ ନିନ ବି, ମତେ ହେନ୍ତେ ଇତର କିଛି ଟେନସନ୍ ନିନ। ବାକି ମତେ ଇଆଡ଼ୁ ସିଆଡ଼ୁ ଇ ବେମାର୍ ସେମାର୍ ହେଲେ ଡର୍ ଲାଗ୍ସି ବା। କଷ୍ଟ କିଏ ନେବା? ଇହାଦେ ଆମର୍ ଖରାପ ପରିସ୍ଥିତି ଚାଲିଛେ। ତ ଆଜି ଦେଖୁନ୍, ଆଜି ମହାଳୟା, କାଲିଠାରୁ ନବରାତ୍ର ପୂଜା ଷ୍ଟାର୍ଟ। ବେଲେ ଇହାଦେ ବେଲ୍ ବରଣ୍ ପୂଜା ଅଛେ, ତ ଯାଉଛନ୍ ଧୋତି ଗାମଛା ସବୁ ଜୋତା ପିନ୍ଧିକରି। ଆଉ ଇହାଦେ ଏଟା ପୂଜା ଅଛେ, ଆଉ କାଲିଠାନୁ ଆମର୍ ପୂଜା ଷ୍ଟାର୍ଟ।